ଦର୍ଶକ ବନ୍ଧୁ, ଆମର୍ ଯେନ୍ କି ଯମୁନାବାହାଲ ନାଟକ ତ ଜାଣିଛନ୍ ଆପଣମାନେ, ତ ବହୁତ ତୋଡ଼ରେ ବି ଚାଲିଛେ, ଆଉ ଅନେକ ଜାଗାରେ ବି ନାମ କମେଇଛେ, ଆଉ ଅନେକ ଗୁଡ଼ା ଲୋକ ବି ଜାଣିଛନ୍। ଆଉ ସେ ଯମୁନାବାହାଲ ନାଟକରୁ ଗୋଟେ ପ୍ରଶ୍ନଟା ଆସିଥିଲା, ଆଉ ସେ ପ୍ରଶ୍ନର ଉତ୍ତରଟା ଆମର୍ ବିଜୟ ଆଜ୍ଞା ଦେବେ, ଆଉ ସେଟାକେ ଉତ୍ତର ଦେବେ ଆମର୍ ଯେନ୍ କି ରୋହିତ ମିତ ବାପା ଦେବେ ଆଜ୍ଞା। ନମସ୍କାର ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଯେନ୍ ପ୍ରଶ୍ନ ଆସିଛେ, ଆକ୍ଚୁଆଲି ଆମ ତରଫରୁ ଆସିଥିଲା, ଆମେ ଯମୁନାବାହାଲ ନାଟକର କଳାକାର ପିଙ୍କୁ ଆଉ ମୋର୍ ତରଫରୁ ଆସିଥିଲା, ଯେନ୍ଟାକି ଆମର ହିରୋଇନ୍ ନାୟିକା। ଆଉ ସେ ପଚାରିଥିଲେ ମତେ, କହିଥିଲେ କି ଅବାନ୍ତର କାହିଁକି ହିରୋଇନ୍‌କେ ସବୁବେଳେ ଦିଆଯାଏ, ତ ହିରୋ କାଁ ଯେ ପ୍ରପୋଜ ନାଇଁ କରିପାରେ? ହିରୋ କାରଣ ସବୁବେଲେ ହିରୋଇନ୍ କାଁ ଯେ, ଫାର୍ଷ୍ଟ ହିରୋଇନ୍ କାଁ ଯେ ହିରୋକେ ପ୍ରପୋଜ କରସି, ଆଉ କେଁଥିର୍ କାଜେ ତାଙ୍କେ ଆଖ୍ୟା ଦିଆଯାଉଛେ, ତ ହିରୋକେ କାଁ ଯେ ସେ ଭିତରେ ନାଇଁ ନିଆଯିବାର, କାଁ ଯେ ହିରୋ କାଁ ଯେ ସେ ପ୍ରଶ୍ନଟା ନାଇଁ କରିପାରବାର, ହିରୋଇନ୍‌କେ କାଁ ଯେ ପ୍ରପୋଜ ନାଇଁ କରିପାରବାର, ଇ ଜିନିଷଟା ଆସିଥିଲା। ମତେ ପିଙ୍କୁ ଭାଇ ପଚାରିଥିଲେ, ଆଉ ସୁଯୋଗ ମାତ୍ରକେ ଆମେ ଗୁରୁଜୀ, ରୋହିତ ଗୁରୁଜୀ, ତାଙ୍କର ପାଖରେ ଆମେ ପହଞ୍ଚି ଯାଇଛୁ, ଆଉ ସେ ପ୍ରଶ୍ନର ସେ ଉତ୍ତର ଦେବେ ନିଶ୍ଚୟ ଭାବରେ ଦର୍ଶକ ବନ୍ଧୁକେ। ତ ଚାଲନ୍ ଦର୍ଶକ ବନ୍ଧୁ, ଗୁରୁଜୀ ପାଖକେ ଯିମା, ଆଉ ଯେନ୍ ପ୍ରଶ୍ନ ହେଇଥିଲା କି ହିରୋଇନ୍ କାଁ ଯେ ପ୍ରପୋଜ କରସି ହିରୋକେ, ହିରୋ କାଁ ଯେ ପ୍ରପୋଜ ନାଇଁ କରେ ପ୍ରଥମରେ, ତ କାଁ ଯେ ଅବାନ୍ତରର ଆଖ୍ୟା ଦିଆଯାଏସି ହିରୋଇନ୍‌କେ, ଆଉ ହିରୋକେ କାଁ ଯେ ନାଇଁ ଦିଆଯାଏ, ସେ ଜିନିଷର ପ୍ରଶ୍ନ ଅଛେ, ଆଉ ଗୁରୁ ସେଟାକେ ନିଶ୍ଚୟ ଭାବରେ ଆପଣ ପାଖରେ ଉପାଖ୍ୟାନ କରବେ। ବହୁତ ଧନ୍ୟବାଦ ବିଜୟ ଆଜ୍ଞା। ତ ଆମର୍ ହେନ୍ତାଲେ ମିତ ବାପା ସେ ପ୍ରଶ୍ନର ଉତ୍ତର ଦେବେ। ତ ଆପଣକେ ନମସ୍କାର ମିତ ବାପା, ଆଉ ଆମର୍ ଚ୍ୟାନେଲ୍ ତରଫରୁ ଅନେକ ଅନେକ ସ୍ୱାଗତ। ଯେ ବିଜୟ ବାବୁ ବେଲେ ଯେ ମୁଇଁ ବିଜୟ ତ ତାଙ୍କର ନାଁ ନେଇସି, ଆକ୍ଚୁଆଲି ଆମର୍ ନାଟରେ ଯେହେତୁ ବିଜୟ ରୋଲ୍ କରସନ୍ ସେ ବୋଲିକରି। ଆଜ୍ଞା, ମାନେ ତାଙ୍କର ନାଁ ଧନଞ୍ଜୟ। ଧନଞ୍ଜୟ। ଆଉ ଆପଣଙ୍କର ନାଁ ତ ହଏ, ହଏ। ପ୍ରାୟ ଜାନସନ୍ ନା, ଯେହେତୁ ଆପଣଙ୍କର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ। ତ ପ୍ରଶ୍ନଟା ଯେନ୍ ପିଙ୍କୁ ବାବୁ କରିଥିଲେ, ବହୁତ ସୁନ୍ଦର ପ୍ରଶ୍ନ କରିଥିଲେ। ମୁଇଁ ସେଟାକେ ସମ୍ମାନ ଦଉଛେଁ। ଆଉ ପିଙ୍କୁ ବାବୁ ଯଦି ବି ମୋର୍ନୁ ଜୁନିୟର ହେଲେ ବି ମୁଇଁ ତାଙ୍କେ ନମସ୍କାର କରୁଛେଁ। ତାଙ୍କର ପ୍ରଶ୍ନକେ ଦେଖିକରି। ପ୍ରଶ୍ନ ଜାଣିକରି ଉତ୍ତର ଦେବାଟେ। ତ ଇ ପ୍ରତ୍ୟେକ ମୁହୂର୍ତ୍ତରେ ନାରୀ ଗୁଟେ ତାଙ୍କର ଲଜ୍ଜା ହେଲା ବହୁତ ବଡ଼ ଭୂଷଣ ଏ। ନାରୀର ସର୍ବଶ୍ରେଷ୍ଠ ଭୂଷଣ ହେଲା ଲଜ୍ଜା। ତ ସେ କଥାକେ ନେଇକରି ପ୍ରଶ୍ନ କରିଥିଲେ ଯେ ନାରୀ ସବୁବେଳେ କାଁ ଯେ ନାୟିକା କାଁ ଯେ ମାନେ ପ୍ରପୋଜ କରବା ନାୟକକେ। ତ ସେ କଥା ଠିକ୍ କଥା କରିଥିଲେ। ତ ପ୍ରତ୍ୟେକ ନାଟକରେ ନେଇ ହୁଏ, କିନ୍ତୁ ଆମେ ଯଦି ପୁରାଣ ବର୍ଣ୍ଣିତ କଥା ଦେଖମୁ ବେଲେ ବି ପ୍ରତ୍ୟେକ ମୁହୂର୍ତ୍ତରେ ବୀର ପୁଙ୍ଗବ, ମାନେ ବୀର ପୁରୁଷର ବୀରତ୍ୱକେ ଦେଖିକରି ଏକା ନାରୀ ସବୁବେଳେ ମୋହିତ ହେସି। ମୋହିତ ହେସି। ଯେହେତୁ ଅର୍ଜୁନଙ୍କର ଦ୍ରୌପଦୀ ଅଛେ, ସୁଭଦ୍ରା ଅଛେ, ତାର୍ ସଙ୍ଗେ ସଙ୍ଗେ ଅନେକ ତାଙ୍କର ନାୟିକା ଅଛେ। କିନ୍ତୁ ଆଜିର୍ ଯୁଗରେ ବି ଯେନ୍ ଲେଖକମାନେ ଲେଖୁଛନ୍ ଯେ ନାୟିକାମାନକେ ଗୌଣ କରିଦେଉଛନ୍ ବୋଲୁଛନ୍। ନାଇଁ, ସବୁ ଜାଗାରେ ନାଇଁ ହୁଏ। ସେ ନାଟର ଷ୍ଟୋରି ଉପରେ ବେସ୍ କରସି। ସେ ଷ୍ଟୋରି କାଣା କହୁଛେ, ଯେନ୍ତା କି ଆଜି ଆମେ କୋଦବେଡ଼ା ନାଟରେ କରୁଛୁଁ। ହଁ, ହଁ। କୋଦବେଡ଼ା ନାଟରେ ମୋର୍ ଲେଖା ଏ। ସେ ନାଟରେ ନାୟିକା ପ୍ରପୋଜ ନାଇଁ କରବାର୍। ନାଇଁ କରବାର୍, ହଁ। ଆପଣ ଦେଖିଥିବେ ବି। ହଁ। ଆରୁ ଯଦି ବି ଦେଖବାର୍ ବେଲେ କୋଦବେଡ଼ା ନାଟ ଦେଖନ୍, ଲଭ୍ ସିନ୍। ୟୁଟ୍ୟୁବରେ ବି ଦେଖନ୍। ୟୁଟ୍ୟୁବରେ ବି ଦେଖନ୍। ନାୟିକାକେ ବିପଦରୁ ରକ୍ଷା କରିଛେ ନାୟକ। ନାୟକ। ଯେତେବେଲେ ବାଘଟା ଗୋଟେ ବାଘ ଆକ୍ରମଣରେ ପଡୁଛେ ନାୟିକା, ସେତ୍କି ବେଲେ ନାୟିକା ଚଢ଼ି ଯାଉଛେ ଗୋଟେ ଗଛକେ, ଆଉ ସେତ୍କି ବେଲେ ନାୟକ ସେ ବାଘକେ ମାରିକରି ତାକେ ଉଦ୍ଧାର କରୁଛେ। ଆଚ୍ଛା। ଆଉ ସେତ୍କି ବେଲେ କହୁଛେ ଯେ, ଏଟା ତମେ କିଏ, ତମେ ଯାହା ବି ହଉ, ଯାହା ବି ମୋକେ ରକ୍ଷା କଲ, ଧନ୍ୟବାଦ। ଖାଲି ଧନ୍ୟବାଦରେ ଚଲବା କେଁ? ହଁ। ତ କାଣା ଭାବଲ ତମେ? କହୁଛେ। ମୁଇଁ କଳାହାଣ୍ଡିଆରେ କହୁଛେ ନା, ମୁଇଁ କଳାହାଣ୍ଡିଆ ପିଲା ଏ, କଳାହାଣ୍ଡିଆ କହୁଛେ। ତ ତମେ କାଣା ଭାବଲ? ତ ନାଇଁ, ମୁଇଁ ତମକେ ରକ୍ଷା କଲି ଯେ ତମେ ବେଲେ, ମୁଇଁ ତମକେ ରକ୍ଷା କଲି ଯେ, ତମେ ମୋକେ ରକ୍ଷା କଲ ଯେ, ତ ତମକେ କାଣା କରବି? ତ ଖାଲି ଧନ୍ୟବାଦ ଦେବ ନା ଖାଲି କେଁ? ବେଲା ବେଲକେ ଖାଲି ଧନ୍ୟବାଦ, ହଁ, ଧନ୍ୟବାଦ ଦେବି ଖାଲି। ମୋକେ ଅଲଗା ପିଲା ପରା ଏଟା, ଅଲଗା ଟୁକେଲ ପରା ନି ଭାବ ତମେ। ଆଚ୍ଛା, ହଁ। ବେଲା ବେଲକେ ମୁଇଁ ତମକେ ବିପଦରୁ ରକ୍ଷା କରିଛେଁ, ତମେ ବାଧ୍ୟ ମୋକେ ପ୍ରେମ ଲାଗି ପ୍ରପୋଜ କରବ। ବେଲେ ଇଟା ତ ସବୁ ଷ୍ଟୋରିରେ ହେସି, କାହାଣୀରେ ହେସି, ପୁରାଣରେ ହେସି। କିନ୍ତୁ ବାସ୍ତବିକ ଜୀବନରେ ମୁଇଁ ଗୋଟେ ଲୋକ ଭଲ୍ ପାଉଛେଁ ନା, ଆରୁ ସେ ଲୋକ୍ ଛାଡ଼ିଦେଲେ ମୁଇଁ କେତେବେଲେ ବି ତମକେ ଭଲ୍ ନି ପାଇପାରେ। ଭଲ୍ ନି ପାଇପାରେ, ହଁ। ଯଦି ଇଚ୍ଛା କରୁଛ ତ ତମେ ହୀରା, ମୋତି, ମାଣିକ୍ୟ ଯେଟା ବି କରୁଛ, ମୋର ଅଳଙ୍କାର ନେଇକରି ଯାହା। ତ ତମେ ମୋର୍ ଯେହେତୁ ନୂଆ ଜୀବନ ଦେଇଛ ବୋଲିକରି ନାୟିକା କହୁଛେ। ହଁ, ହଁ। ତ ସେ ଷ୍ଟୋରି ବେସ୍ କରସି। ଷ୍ଟୋରି, ହଁ। ଷ୍ଟୋରି ବେସ୍ କରସି, ପ୍ରତ୍ୟେକ ନାଟରେ ସମାନ ହେଲା ବୋଲିକି ମାନେ ନି ସେ। ହଁ। ଷ୍ଟୋରି ବେସ୍ କରସି ଆଉ ତାର୍ ସଙ୍ଗେ ସଙ୍ଗେ ଗୁରୁମାନଙ୍କର ଉପରେ ନିର୍ଭର କରସି। ନିର୍ଭର କରସି। ତ ଗୁରୁ ବାପା, ଗୋଟେ ଜିନିଷ ସେ ପ୍ରଶ୍ନ ଆଉ କରିଥିଲେ କି ଫାର୍ଷ୍ଟ ହିରୋକେ ହିରୋଇନ ପ୍ରପୋଜ କରସି, ସେକେଣ୍ଡ ହିରୋ କାଁ ଯେ ହିରୋଇନକେ ପ୍ରପୋଜ କରସି, ଏ ଜିନିଷଟା ବି ପ୍ରଶ୍ନ କରିଥିଲେ ସେ। ସେଟା ବି କହୁଛେ ଯେ ଷ୍ଟୋରି ଉପରେ ବେସ୍ କରସି, ସେ ଗୁରୁ ଜାଣା ଲେଖବା ସେଟା ସେ ହିସାବେ ନିର୍ଭର କରସି। ତ ସେକେଣ୍ଡ ପ୍ରାୟ ମୋର୍ ନାଟ ମନ୍ତି, ହଁ। ମୋର୍ ନାଟର କଥା କହୁଛେ, ମୁଇଁ ତ ଏତେ ବଡ଼ ଗୁରୁ ନେଇ ସେ, ଆର୍ ଗୁରୁ ହେବା ପାଇଁ ନାହିଁ ମୋ ଭଜନ, ଗୁରୁର ବ୍ୟାପାର ସୁଦୂର ଆସନ, ମୁଇଁ ଗୋଟେ ସାମାନ୍ୟ ବ୍ୟକ୍ତି ହେ। ଆପଣମାନେ ସମସ୍ତେ ବି ଜାନସନ୍, ଯାହା ବି ହଉ, ମୋକେ ଗୋଟେ ଭଲ୍ ପାଇବାଟା ଦେଇଛନ୍, ସେଟା ଗୋଟେ ମୋର୍ ଏଟା ଗୋଟେ ଯାହା ବି ହଉ, ଆରୁ ମୁଇଁ ତ ଭାବସିଁ ଆପଣମାନଙ୍କର ପରା ଲୋକ୍ ମନକେ। ଆଜ୍ଞା। ଆପଣମାନେ ମୋର୍ ପୁରା ସର୍ବଶ୍ରେଷ୍ଠ ଲୋକମାନେ, ଯେହେତୁ ଆପଣମାନେ ମୋର୍ ନାଁ ରଖିଛନ୍। ଗୁରୁଙ୍କର ଆଶୀର୍ବାଦ ନାଇଁ ଥିଲେ କିଛି ଜିନିଷ ନାଇଁ ମିଲେ। କଳାକାରକେ ଯଦି ମୋର୍ ଗୋଟେ ଶିଷ୍ୟକେ ଗୁରୁର ଆଶୀର୍ବାଦ ଯଦି ନାଇଁ, ତାର ମୁଣ୍ଡରେ ନାଇଁ ପଡ଼ବା ବେଲେ ସେ ଶିଷ୍ୟ କେବେ ଶିଷ୍ୟ ହିଁ ତ ଗୁରୁର ଅର୍ଥ ମୁଇଁ ନି ଜାନବାର୍, ତା ଶିଷ୍ୟର ଅର୍ଥ ଜାନବି କେନ୍ତା କରି? ଶିଷ୍ୟ ବେଲେ କାଁଟା ନି ଜାନେ, ମୁଇଁ ଏତକ୍ କୌଣସି ଲୋକକେ ଶିଷ୍ୟ ନି ଜାନବାର୍ ତା, କି ମୁଇଁ ଗୁରୁ ବେଲେ ନି ଜାନବାର୍ ତା ଏତକ୍। ଆରୁ ଯେତେ ମୋର୍ ପିଲାମାନେ ଅଛନ୍, ମୁଇଁ କାହାରିକେ ବି ମୁଇଁ ଶିଷ୍ୟର ଆଖ୍ୟା ନି ଦେବାର୍ ତା। ଆପଣଙ୍କର ସେଟା ମହାନତମ, ସେଟା ଆମେ ସେ ଶିଷ୍ୟ ଜାନସି, ମୁଇଁ ଗୁରୁ କାହାକେ କୁହାଯାଏସି। ଏ ଦେ, ମୋର୍ ପିଲା ଗୁଟେ ଅଛେ, ଆସ। ଶିଷ୍ୟ ଗୁରୁ ଏକା, ଶିଷ୍ୟ ଏକା ଜାନସି ଗୁରୁ କାହାକେ। ଏ ପିଲା ମୋର୍ ପୁରୁଣା ନାଟର କଳାକାର ଗୁଟେ, ପିଲା ଗୁଟେ। ଆଚ୍ଛା। ମୁଇଁ ଏତକ୍ ମୁଇଁ କେବେ ବି ତାକେ ଶିଷ୍ୟ ନି ବୋଲବାର୍ କି ମୁଇଁ ବୋଲସି, ବରଂ ଆବଶ୍ୟକ ପଡ଼ଲେ, ହଁ, ଯୁଗେ ବାପା ବୋଲସି। ସତ୍ କଥା ଏଇଟା। ମୁଇଁ କେବେ ବି, ମୁଇଁ ଇମାନଙ୍କର ଲାଗି ମୁଇଁ ଏ ବାପା, ମୁଇଁ ଛୋଟ ଲୋକ୍ ଗୁଟେ। ତ ଜଷ୍ଟ ମୁଇଁ ପିଙ୍କୁ ବାବୁର ଯେନ୍ ପ୍ରଶ୍ନର ଉତ୍ତର ଦେଲି, ସେ ପ୍ରଶ୍ନର ଉତ୍ତର ଯଦି ହେଇ ତ ହେଇପାରେ, ତାଙ୍କର ମନ ସନ୍ତୋଷ ନେଇ ହେଇପାରେ, କିନ୍ତୁ ତଥାପି ମୋର ଅନୁରୋଧ ଯେ ପ୍ରତ୍ୟେକ ଗୁରୁ ନେଇ ହେଇପାରନ୍, ଗୁରୁର, ଯେନ୍ ଲେଖକର ଗୋଟେ ତାର ଷ୍ଟୋରି ଉପରେ ନିର୍ଭର କରସି, ସେ ଷ୍ଟୋରିକେ ଗୁରୁ କେନ୍ତି ହିସାବେ ଲେଖୁଛେ, ହଁ, ହଁ। ସେ ଉପରେ ନିର୍ଭର କରସି। ଆର୍ ଯଦି ବି ଇଟା ମୋର୍ ଷ୍ଟୋରି ଯେନ୍ତା କି କୋଦବଡ଼ା କଥା କହୁଥିଲି, ଜଷ୍ଟ ଉଦାହରଣ ଗୋଟେ ଦଉଥିଲି, ଯଦି ସନ୍ଦେହ ଲାଗୁଛେ ବୋଲେ କୋଦବଡ଼ା ନାଟ ଦେଖନ୍, ସେ ହିସାବେ ମୁଇଁ ଲେଖିଛେଁ। ବାବା। ନାୟିକାକେ ନାୟକ ପ୍ରପୋଜ କରିଛେ। ପ୍ରପୋଜ କରିଛନ୍, ହଁ। ଗୁରୁ ବାପା, ଆଉ ଗୋଟେ ପ୍ରଶ୍ନ କରିଥିଲେ ସେ, ହଁ। କି ସବୁବେଲେ ଫୁଲ୍ ପାଖକେ ଭମର ଯାଏସି। ତ ଫୁଲ୍ କାଁ ଯେ ଭମର ପାଖକେ ଆସୁଛେ ବୋଲିକରି ଇ ପ୍ରଶ୍ନ ବି କରିଥିଲେ ସେ। ବୋଲେ ପୁଅକେ ଆଉ ଝିଅକେ ସେ ତୁଳନା କରିଥିଲେ, ଫୁଲ ହଉଛେ ଝିଅ ଆଉ ଭ୍ରମର ହଉଛେ ପୁଅ। ତ ଫୁଲ୍ ସବୁବେଲେ ଗୁଟେ ଜାଗାରେ ସ୍ଥିର ଆକାରେ ଥିସି, ଭ୍ରମର ଉଡ଼ି ଉଡ଼ି କରି ତାର ଚତୁଃପାର୍ଶ୍ୱ ବୁଲୁଥିସି। ତ ଗୁରୁମାନଙ୍କର ଦୃଷ୍ଟିଗୋଚର କରବା ଲାଗି ସେ କହିଥିଲେ, କେମିତି ମୁଇଁ ତ ନାଇଁ ଜାନେ, କିନ୍ତୁ ଆପଣଙ୍କ ପାଖରେ ସେଟା ଉପଖ୍ୟାନ। ନାଇଁ, ନାଇଁ। ପିଙ୍କୁ ବାବୁର ପ୍ରଶ୍ନକେ ମୁଇଁ ସମ୍ମାନ ଦେଲି। ପିଙ୍କୁ ବାବୁ ଗୁଟେ ସାମାନ୍ୟ ବ୍ୟକ୍ତି ନି ସେ। ହଁ। ହେଲା, ମୁଇଁ ଆଜି ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ କହୁଛେଁ, ତ ପିଙ୍କୁ ବାବୁ ବହୁତ ବଡ଼ ଟ୍ୟାଲେଣ୍ଟେଡ୍ ଲୋକ୍ ଗୁଟେ। ସେ ନାୟିକା ଅଭିନୟ କରଛନ୍, ଖାଲି ନାଟୁଆ ନି ସେ। ବହୁତ ବଡ଼ ଚିନ୍ତା ନେଇକରି ପ୍ରଶ୍ନ ଗୁଟେ, ଯେହେତୁ ଚ୍ୟାଲେଞ୍ଜେବୁଲ୍ ପ୍ରଶ୍ନ କରିଛନ୍। ହଁ। ପ୍ରତ୍ୟେକ ମାନେ ଲେଖକର ମାନେ ଦିମାଗକେ ପୁରା ଚହଲେଇ ଦିଛେ। କେନ୍ ବି ଆଜି ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ନି ଆସବାର୍ ସିନା, ବାକି ବହୁତ ସୁନ୍ଦର ପ୍ରଶ୍ନ କରିଛନ୍ ସେ। ହଁ, ଏ ଜିନିଷଟା ମତେ ପ୍ରଶ୍ନ କରିଥିଲେ ସେ। ଆଉ କାଁ ଯେ କହ ବୋଲେ କା, ମୁଇଁ ତ କହି ନାଇଁ ପାରେ, ସେଟା ଗୁରୁମାନଙ୍କର ଚିନ୍ତାଧାରା କି ଗୁରୁମାନେ କାଣା କହିବେ, କାଣା କେନ୍ତି ଲାନି କରସନ୍। କିନ୍ତୁ ମୁଇଁ ବି ସେଥିରେ ସପୋର୍ଟ ଦେଲି ଗୁରୁ, କି ସତ୍ କଥା ହେ। ମୁଇଁ ମୋର୍ ପ୍ରଶ୍ନରୁ ଆସିଥିଲା ଏଇ ଜିନିଷ, ଫୁଲଟା ଗୋଟେ ଜାଗାରେ ସ୍ଥିର ଭାବରେ ଥିସି, ଭ୍ରମରଟା ଚତୁଃପାର୍ଶ୍ୱରେ ବୁଲୁଥିସି, ସବୁବେଲେ ଭ୍ରମର ଫୁଲର ରସ ଚୁମ୍ବନ କରବା ଲାଗି ଚେଷ୍ଟା ନାଇଁ, ବଢ଼ିଆ କଥା କହେଲେ ସେ। ଯେହେତୁ ଫୁଲଟା ଗୋଟେ ପାଖେ ଥିସି, ଆର୍ ଭ୍ରମରଟା ବେଲେ ବେଲେ ମାନେ ବୁଲୁଥିସି ତାର ଚତୁଃପାର୍ଶ୍ୱରେ। କିନ୍ତୁ ଯେତେବେଲେ ଫୁଲ୍ ମାନେ ଏନ୍ତା ଗୁଟେ ତାର ତହଲକା ମଚାସି, ବେଲେ ଫୁଲ୍ର ଏନ୍ତା ତହଲକା ମଚାସି ଯେ ଫୁଲ୍ ଯେତେବେଲେ ତହଲକା ମଚାସି, ସେତ୍କି ବେଲେ ଭମର ମାନେ ଗୁରେ ହେସନ୍। ଗୁରେ ହେସନ୍। ଇ ପ୍ରଶ୍ନଟା ତାକର ଥିଲା। ହଏ, ହଏ। କିନ୍ତୁ ବେଲେ ବେଲେ ଏନ୍ତା ବି ହେସି, ଭମରର ଏନ୍ତା ଗୁଟେ ମାନେ କିଛି ଗୁଟେ ବୀରତ୍ୱ ଥିବା। ହଁ। ବେଲେ ମୁଇଁ କହୁଥିଲି ତାର ପୂର୍ବରୁ ଯେ ସବୁବେଳେ ନାରୀ ଗୁଟେ ବୀର ପୁରୁଷ ପାଖେ ହାର ମାନସନ୍। ହଁ। ବୀରତ୍ୱକେ ନେଇକରି, ବୀରତ୍ୱକେ ଦେଖିକରି ଏକା ନାରୀ ଗୁଟେ ଆକର୍ଷିତ ହେସନ୍। ଆଜ୍ଞା। ଯେନ୍ତା କି ମୁଇଁ ଅର୍ଜୁନର ଉଦାହରଣ ଦଉଥିଲି। ହଁ। ହେଁ? ହଁ। ଅର୍ଜୁନ ଯେନ୍ଟା କି ତ୍ରିପୁର ବିଜୟୀ। ହଁ। ହେଁ? ହଁ। ସେ ଧନଞ୍ଜୟ, ତମେ ବି। ଧନଞ୍ଜୟର ମୁଇଁ ବି ହାରାବତୀ ହରଣରେ ଅର୍ଜୁନର ଭୂମିକା କରିଥିଲି। ଧନଞ୍ଜୟ, ଅର୍ଜୁନର ଅନ୍ୟ ନାମ ବି ଧନଞ୍ଜୟ। ଧନଞ୍ଜୟ। ଆଉ ଅର୍ଜୁନର ଅନ୍ୟ ନାମ ବିଜୟ। ବିଜୟ। ତମେ ଯେନ୍ତା ଗୁଟେ। ତମର ପ୍ରତି ବି ଆକର୍ଷଣ ଅଛେ। ତାର ଉଦାହରଣ ଯମୁନା ବାହାଲ ନାଟକ ଦେବା ନା। ଆଜ୍ଞା। ତମେ ଗୋଟେ ବୀର ପୁରୁଷ ହେ। ତ ଯାହା ବି ହଉ, ପ୍ରଶ୍ନଟା ବଢ଼ିଆ ଥିଲା। ଉତ୍ତର ତ ହୁଏତ ସନ୍ତୋଷଜନକ ନାଇଁ ହେଇପାରେ, କିନ୍ତୁ ମୁଇଁ ସବୁ ନାଟରେ ନାଇଁ ହେଇପାରେ ବେଲେ ବି, ମାନେ ସେ ଲେଖକର ଷ୍ଟୋରି କାଣା ବେଶ କରୁଛେ, ସେ ଅନୁସାରେ ସେ ଲେଖବେ। ଆଜ୍ଞା। ଆରୁ ସବୁ ଲେଖକକେ ତ ଆମେ ଅପମାନ କରି ନି ପାରୁଁ। ନାଇଁ ହୁଏ ଆଜ୍ଞା। ସେ ସମାନ ଧାରାରେ ଯିବା ବୋଲି ମାନେ ନି ସେ। ହଁ। ଆର୍ ପ୍ରତ୍ୟେକ ପ୍ରାୟ ପିକ୍ଚରରେ, ମନକେ ବି ପିକ୍ଚର ହଉ କି ଚଳଚ୍ଚିତ୍ର ହଉ କି ଯାଡ଼ା ବି ହଉ, ମାନେ ନାୟିକାକେ ଉଦ୍ଧାର କଲା ନାୟକ ବେଲେ ବି ସେ ନାୟିକା ପ୍ରପୋଜ କରୁଛେ ଏକା। କରୁଛେ, ହଁ। ତ ସେ ବେଶ ନେ ନେଇ କରି ଏକା କରୁଛନ୍। ପୁରାଣରେ ବି ପ୍ରାୟ, ଯେତେବେଲେ ନାୟକ ଉଷାବତୀ ହରଣ ଦେଖନ୍। ହଁ। ପହେଲା ସେ ଅନିରୁଦ୍ଧ। ଅନିରୁଦ୍ଧ। ହଁ। ତ ସେ ଅନିରୁଦ୍ଧକେ ଚିହ୍ନବାର୍ ନି, ଜାନବାର୍ ନି, ସେ ଚିତ୍ରଲେଖା ମାଧ୍ୟମରେ ସେ ଆନିକରି ପ୍ରପୋଜ କରିଛେ। ହଁ। ତ ସେଟା ଆମେ ଲଜ୍ଜାକେ ଆମେ ବାହାର କରି ନି ପାରୁଁ। ଲଜ୍ଜାଶୀଲା ନାରୀ ଏ, ତଥାପି ବେଲେ ବେଲେ ତାଙ୍କର ପ୍ରେମ ଲାଗି ସେ ସର୍ବସ୍ୱକେ ସେ ତ୍ୟାଗ କରବା ଲାଗି ସେ ଚେଷ୍ଟା କରସନ୍। ବାକି ଇ ପ୍ରଶ୍ନର ଉତ୍ତର ତ ଇଟା ସନ୍ତୋଷଜନକ ନି ସେ, ମୁଇଁ କହୁଛେ ସନ୍ତୋଷଜନକ ନି ସେ, ତଥାପି ତାଙ୍କର ମନରେ କାଁଟା ହେବା ଯେ କହି ନି ପାରେ ମୁଇଁ। ଆପଣ ଦେଇ ଦେଇଛନ୍ ବୋଲ। ମୁଇଁ ଦେଇ ଦେଇଛେଁ। ବିଜୟ ଆଜ୍ଞା, କାଣା କହୁଛନ୍? ସତ୍ କଥା ଏ, ଗୁରୁ ବିନା ଅନ୍ୟ ଗତି ନାଇଁ କହେସନ୍। ଆଉ ଗୁରୁ ଯେନ୍ଟା କହିଛନ୍, ସେଟାକେ ତ ଆମକେ ଧ୍ୟାନ ଦେବାର୍ ପଡ଼ବା। ଆଉ ଆଗକେ ଏନ୍ତି ପ୍ରଶ୍ନ ମାନେ ଆସୁ, ଯେନ୍ଟା କି ଆଜି ଆମର୍ ଗୁରୁଙ୍କର ଦୃଷ୍ଟିଗୋଚର ହେଇଛେ, ସେନ୍ତା ପ୍ରଶ୍ନ ମାନେ ଆସୁ, ଆଉ ସେ ଦିଗ ଉପରେ ରୂପାନ୍ତରିତ କରାଯାଉ। ଆଚ୍ଛା। ତ ବହୁତ ସୁନ୍ଦର ଲାଗଲା, ଯେନ୍ଟା ଗୁରୁ ବାବା ମତେ ଡାକଲେ, "ବିଜୟ ବାବୁ ଆସ, ତମେ ମୋର୍ ପାଖେ ବସ, ଆମେ ଯେନ୍ ଟପିକ୍ ଥିଲା ସେ ଟପିକ୍ କରବା" ବୋଲଲେ। ତ ଗୁରୁକେ, ହଁ, ଆଲୋଚନା କରୁ, ସେଥିର୍ ଲାଗି ନି ଗୁରୁକେ ନମନ ହେ। ଆଉ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ମଧ୍ୟ ଆମର ଆଉ ସମସ୍ତ ଦର୍ଶକ ବନ୍ଧୁକେ ବି ଧନ୍ୟବାଦ ହେ। ଆଉ ସମସ୍ତ ଦର୍ଶକ ବନ୍ଧୁ ବି ଇ ମୋର୍ ପ୍ରଶ୍ନର ଉତ୍ତର ତ ସଠିକ୍ ନେଇ ସେ, ତଥାପି ଯତ୍କିଞ୍ଚିତ ଯେତେ ଦୂର ଏଟା ଗ୍ରହଣ କରବେ, କମେଣ୍ଟ ମାଧ୍ୟମରେ ଜଣାବେ। ହଁ, ନମସ୍କାର ବାବା। ନମସ୍କାର।